ରାଧେ କୃଷ୍ଣ ଭକ୍ତ ବୃନ୍ଦ, ଆଏଜ୍ ଆମେ ଜାନ୍ମା ଯେ ହମର୍ ଆଖେ ପାଖେ ଯେନ୍ ହମର୍ ହିନ୍ଦୁ ଭାଇମାନେ ଅଛନ୍, ସେମାନେ କେନ୍ତା ଭଟକି ଯାଉଛନ୍, ଆଉ ଭଟକି ଯିବାର କାରଣ ଦ୍ୱାରା କିନି ହମର୍ ନିଜର୍ ଧର୍ମ, ନିଜର୍ କଲା, ନିଜର୍ ସଂସ୍କୃତି, ଇ ଜିନିଷ୍କେ ପାସରି କରି ଅଲଗା ମଜହବପନ୍ଥୀ ଆଡ଼େ ସେମାନେ ପଲେଇ ଯାଉଛନ୍। ହେଲେ ଆମେ କେନ୍ତା କର୍ମା, କାଣା କର୍ମା ଯେ ସେ ଜିନିଷ୍ଟା ଆମେ ଟିକେ ରୋକିକେ ପାର୍ମା? ମୋର୍ ଯାହା ଅଭିଜ୍ଞତା ଅଛେ, ଯାହା ମୁଇଁ ଜାନିଛେଁ, ସେଟା ଆପଣମାନକେ ବତାବି। ଯେତ୍କି ଶ୍ରୋତା ବନ୍ଧୁ ଅଛ, ଯେତ୍କି ଦର୍ଶକ ମତେ ଦେଖୁଛ। ଦେଖ, ଆମେ ଫାର୍ଷ୍ଟ କିନି କାଣା ହଉଛେ, ଆମେ ଜାନବାର୍ କଥା ଯେ ଆମେ ହମର୍ ନିଜର୍ ବାପ୍ ମା'କେ ପହିଲେ ଜାନୁ, ପହଚାନୁ। ଯଦି ହମର୍ ମା ବାପ୍କେ ଯଦି ଆମେ ଜାନି ନି ପାର୍ମା କିନି, ହେଲେ ଇଟା ଆମେ ବୁଝି ନି ପାରୁଁ। ଯେନ୍ତା ଦେଖ, ଆଏଜ୍ ନିଜର୍ ମା ବାପ୍କେ ଆମେ ନି ବୁଝି ପାରବାର୍, ନି ଜାନି ପାରବାର୍ ଦ୍ୱାରା ହିଁ ଏତେ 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 ଅନାଥ ଆଶ୍ରମ ମାନେ ବନୁଛେ। ସେ ଅନାଥ ଆଶ୍ରମରେ ହମର୍ ମା ବାପା ମାନକେ ପଠେଇ ଦଉଛୁଁ। ଆମେ ଜାନି ନି ପାରବାର୍ ମା ବାପ୍ଟା କିଏ ପହିଲେ ପ୍ରଥମେ। ସେଥିଲାଗି ଇ ଅସୁବିଧା ଏଗରା ହେତେଲ୍ ହେତେଲ୍ ଯାଉଛେ। ଆମେ ପହିଲେ ନିଜର୍ ମା ବାପ୍କେ ଟିକେ ଜାନ୍ତା, ହେଲେ କିନି ଇ ଜିନିଷ୍ଟା ନି ହେତା, ଆଉ ଇ ମଜହବପନ୍ଥୀ ଆସିକରି ହମର୍ ଉପରେ ନି ମାଡ଼ି ବସତେ। ଏଖେନ୍ ଟାଇମ୍ ହେଲାନ ଏନ୍ତା ଯେ ଆମେ କିନି ନିଜେ ଖୁଦ୍ ଗୁଟେ କିଛି ଆଦେ ଧର୍ମଟେ, ଗୁଟେ ହମର୍ ଧର୍ମର ଗୁଟେ କିଛି ପୂଜା କି ଗୁଟେ କାଣା ଗୁଟେ କରବାର୍ ଲାଗି ଯାଉଥିମା ବେଲେ ବେଧର୍ମୀ ମାନେ ଆସିକରି କିନି ହମକେ ଦଣ୍ଡ ଦେଇ ଦଉଛନ୍। ମାନେ ଦଣ୍ଡ ବେଲେ ହମର୍ ପୂଜା ସ୍ଥାନ ହେଲା, ଇଏ ହେଲା, ସବୁ ଯେନ୍ତା ଆଘଲି ଅସୁର ମାନେ କରୁଥିଲେ, ସେନ୍ତା ହିଁ କରତେ ଯାଉଛନ୍। ବେଲେ ସେଥିଲାଗି କିନି ହମକେ ସେ ଜିନିଷ୍ଟା ଟିକେ ଜାନବାର୍ ଅଛେ, ହମର୍ ମା ବାପ୍କେ ଫାର୍ଷ୍ଟ ଚିହ୍ନବାର୍ ଅଛେ, ତାର୍ପରେ ଯାଇକରି ସବୁ ଜିନିଷ୍ଟା ଜାନବାର୍ ଅଛେ। ଦେଖ, ଆମେ କାଣା କରୁଛୁଁ, ନିଜର୍ ମା ବାପ୍କେ କିନି ଭଲ୍ ପ୍ୟାର୍ ନି କରବାର୍, ଆଉ କିଏ ଗୁଟେ ଫାଲତୁଟେ କହିଦେଲେ ସାଙ୍ଗେ ସାଙ୍ଗେ ସେ ତାର୍ କଥାରେ ଆମେ ଲାଗି ଯାଉଛୁଁ। ସେଥିଲାଗି ବୋଲିକରି କିନି ଏତେ ଅସୁବିଧା ହେଇଯାଉଛେ ହମକେ ମନକେ। ଆଉ ହମର୍ ଏଖେନ୍ ତ ଆମେ ଇହାଁ ତିହାଁ, ଇହାଁ ତିହାଁ କରିକରି ଆମେ ବଞ୍ଚିଯିମା, କିନ୍ତୁ ଯେତେଖୁନ୍ ହମର୍ ତଲ୍ ପିଢ଼ି ଆସବେ କିନି, ସେତେବେଲେ କିନି ବହୁତ ଅସୁବିଧାଟେ ହେବା ତାହାକୁ। ଆମେ ଯଦି ଏଖେନ୍ ନି ସୁଧରମା, ହମର୍ ଆଖର୍ ପାଖର୍ ପୁଅ ବହ ଛୁଆ ପିଲାମାନକେ ଯଦି ଆମେ ନି ସୁଧରାମା କିନି, ହେଲେ ଆଏବାର୍ ପିଢ଼ି କିନି ହମକେ ବହୁତ ଅସୁବିଧାଟେ ହେବା। ସେଥିଲାଗି ଆମେ ହମର୍ ନିଜର୍ ଭଗବାନକେ ଆମେ ଜାନୁ, ହମର୍ ନିଜର୍ ମା ବାପ୍କେ ଜାନୁ, ନିଜର୍ ଭଗବାନକେ ଜାନୁ, ହେଲେ ଯାଇକିନି ଆଗକେ ଆମେ ବଢ଼ି ପାର୍ମା। ନିଜର୍ ଭଗବାନଟା ହଉଛନ୍ ପରମ ବ୍ରହ୍ମ ପରେ ମା ବାପା ପରମ ବ୍ରହ୍ମ, ସେମାନେ ହମକେ ସିର୍ଜନା କରିଛନ୍। ମହାପୁରୁ କରିଛନ୍ କି ନି ଜାନି, ଆମେ ଦେଖିନି, କିନ୍ତୁ ମା ବାପ୍କେ ତ ଦେଖିଛୁଁ ନା, ତାଙ୍କରନୁ ଆମେ ଜନ୍ମ ନେଇଛୁଁ ନା, ସେଟା ହମର୍ ମହାପୁରୁ ହେଲେ ନା ପହେଲା। ସେ ଜିନିଷ୍ଟା ଆମେ ଜାନବାର୍ କଥା, ପହିଲେ ହେଟା ଜାନମା। ତାପରେ ମା ବାପ୍ର ପେଟ୍କେ ଆମେ ଆଏଲା କେନ୍ତା, ହମକେ ସେନ୍କେ କିଏ ପଠାଲା, କେନ୍ ହିସାବରେ ପଠାଲା, ସେନୁ ସେଟା ପଛର୍ କଥା। ପହିଲେ ତ ଆମେ ଦେଖଲା ଯେ ମା ବାପ୍ ହମକୁ ଜନମ୍ କରିଛନ୍। ପହିଲେ ପ୍ରଥମେ ହେଲେ ମା ବାପ୍ ହମର୍ ଭଗବାନ୍। ତାପରେ ସେ ମା ବାପାଙ୍କର୍ ପେଟ୍ରେ କିଏ ପଠାଲା, କେନ୍ତା ପଠାଲା, କେନ୍ତା ଆମେ ଆସ୍ଲା, ସେଟା ଆମେ ପଛେ ଜାନ୍ମା। କେନ୍ତା ଜାନ୍ମା? ହମର୍ ମା ବାପା ଶିକ୍ଷା ଦେବେ। ଇ ଶିକ୍ଷା ଗୁରା ଆମେ କିନି ଦେଇ ନି ପାରବାର୍। ସେଥିଲାଗି ହମର୍ ଛୁଆ ପିଲା ଗୁରା ଏତେ ମୂର୍ଖ ହେଇ ହେଇ ବୁଲୁଛନ୍। ଦେଖ, ପାଠ୍ ଜରୁରୀ, ନିହାତି ଜରୁରୀ ଏ, ଶିକ୍ଷା ନିହାତି ଜରୁରୀ ଏ ଛୁଆମାନକେ। ସେଥିଲାଗି ଆମେ ଚେଷ୍ଟା କର୍ମା ଯେ ପାଠ୍ ସହିତ ସହିତ ହମର୍ କଳା ସଂସ୍କୃତି, ହମର୍ ଯେନ୍ ଅଛି ଜିନିଷ୍ ଶିଖାବାର୍ ଜରୁରୀ ଏ। ଦେଖ, ଯଦି ଆମେ ସେ ଜିନିଷ୍ଟା ନି ଶିଖାମା, ଆମେ ମା ବାପା ସଙ୍ଗେ ତାଙ୍କୁ ପ୍ରେମ କେନ୍ତା ଅଛି, ପ୍ରେମ୍ କେନ୍ତା କରସନ୍, ମା ବାପା ସଙ୍ଗେ କେନ୍ତା ରହେସନ୍, କେନ୍ତା କାଣା କରସନ୍, ଯଦି ଆମେ ନି ଶିଖାମା କିନି, ଆଗକେ ହମର୍ ଉପରେ ତାଙ୍କର୍ ପ୍ରେମ୍ ରହେନି। ସେ ଆଜେ ବାଜେ କିଏ ଗୁଟେ ଆସ୍ବା 2 ଦିନ ଲାଗି, ସେ ତାର୍ ପଛେ ପଡ଼ି ଯାଇକରି କିନି ନିଜର୍ ମା ବାପ୍କେ କିନି ଲାତ୍ ମାରି ଦଉଛୁଁ। ସେଟା ହଉଛେ ଗଲତ୍। ସେଟା ଆମେ ପହିଲେ ପ୍ରଥମେ ଆମେ ଛୁଆମାନକେ ଆମର୍ ଶିଖାବାର୍ ଜରୁରୀ ମା ବାପାଙ୍କର ଯେ ଆମେ ଏନ୍ତା ମାନବାର୍ କଥା, ଏନ୍ତା କରବାର୍ କଥା। ଇଟା ମା ବାପ୍ର ସମ୍ମାନ, ଇଟା କାକାର ସମ୍ମାନ, ଇଟା ବବାର ସମ୍ମାନ, ଏଇ ଜିନିଷଟା ଆମେ ଦେବାର୍ କଥା ପହିଲେ ଛୁଆମାନକେ। 2 ନମ୍ବର ହେଲା ଆମର୍ ଭଗବାନ ଉପରେ କିନି ଆମର୍ ଦୃଢ଼ ବିଶ୍ୱାସ ରଖବାର୍ ଅଛି। ଭଗବାନ ଉପରେ ଆମର୍ ଦୃଢ଼ ବିଶ୍ୱାସ ରଖବାର୍ ଅଛେ। କାଁଜେ ବଏଲେ ଦେଖ, ଆମେ ଯଦି ଭଗବାନ ଉପରେ ଦୃଢ଼ ବିଶ୍ୱାସ ନି ରଖମା, ହେଲେ ଆମର୍ ଯେନ୍ ଛୁଆମନକେ ଆମେ ଶିଖାମା କାଣା? ଆମେ ତ ମହାପ୍ରଭୁର ରାମ କହି ନି ପାରୁଥିମା, ଆମର୍ ଛୁଆମାନେ ଶିଖବେ ସେଟା କେନ୍ତା? ନି ଶିଖିପାରନ୍। ବେଲେ ଗଲତ୍ ଲାଇନ୍ରେ ଯେନ୍ ଆମେ ଯାହାକୁ ଯଦି ଏଖେନୁ ଶିଖେଇ ନି ପାରମା, ହେଲେ ଆଜେ ବାଜେ ଯେନ୍ ଅଛନ୍, ସେଗୁରା ଆସ୍ବେ, ଯେନ୍ତାଟା କହେବେ, ଯେନ୍ତାଟା କହେଲା ବାଦ୍ ସେନୁ ତାଙ୍କର୍ ଆମର୍ଟା ଏନ୍ତା ସେନ୍ତା 5-15 କହେବେ। ସେନୁ ଆମର୍ ଛୁଆମନକେ ଭେଲେ ଫୁସଲେଇ କରି ନେଇଯିବେ ବେଲେ ସେନୁ ଆମେ କହେମା ଯେ ନି, ଆମର୍ ଛୁଆ ଏନ୍ତା ହେଇଗଲା, ସେନ୍ତା ହେଇଗଲା ବୋଲିକି ଛୁଆକେ ଦୋଷ୍ ଦେମା। ଛୁଆର୍ ହେତେବେଲେ ଦୋଷ୍ ନି ରହେବା, ଦୋଷ୍ ରହେବା ମା ବାପାଙ୍କର୍ ଉପରେ। କାଁଜେ ସେ ତ ଶିକ୍ଷା ଦେଇନି, ଛୁଆ ଶିଖବା କାଣା? ଛୁଆ ନି ଶିଖିଲେ ସେ କରବା କାଣା? ଯେ ଯେନ୍ତି କହେବା ସେତି ପଲାବା କି ନି? ଦୋଷ୍ ରହେଲା କାହାର୍? ଆମର୍ ଉପରେ ରହେଲା, ନିଜର୍ ମା ବାପାଙ୍କର୍ ଉପରେ ରହେଲା। ସେଥିର୍ଲାଗି ଆମର୍ କର୍ତ୍ତବ୍ୟ ଏ, ପାଠ୍ ପଢ଼ୁଁ, ପାଠ୍ ପଢ଼ୁଁ, ପୁରା ଦିନ୍ଟେ ରାଏତ୍ଟେ ପାଠ୍ ପଢ଼ୁଁ। ଯେନ୍ ଦିନ୍ଟେ ରାଏତ୍ଟେ ନେ 12 12 24 ଘଣ୍ଟା ହଉଛେ, ସେନେ କିନି 1 ଘଣ୍ଟା କେତେ କିନି ଆମେ ତାହାକେ ଧାର୍ମିକର ଟିକେ ପାଠ ପଢ଼ୁଁ। ଭାଇ ଭାଇ ଭିତରେ କେନ୍ତା ମିଲବାର୍ କଥା, ରାମ ମହାପ୍ରଭୁ କେନ୍ତା ଥିଲେ, କୃଷ୍ଣ ମହାଭଗବାନ କେନ୍ତା ଥିଲେ, ଦୁଷ୍ଟମାନେ କେନ୍ତା କରୁଥିଲେ, ରାମ ମହାପ୍ରଭୁକେ ଭଜଲେ କେନ୍ତା ଅଛି, କୃଷ୍ଣ ମହାପ୍ରଭୁକେ ଭଜଲେ, ଏ ଯେନ୍ ସବୁ ମହାପ୍ରଭୁ ଅଛନ୍ ସବୁ ଗୁଟେ ଆଁତ୍, ଏଇଟା କିହେ ବଡ଼୍ ନି କି ସାନ୍ ନୁହଁନ୍। ମହାପ୍ରଭୁକେ ଭଜଲେ ଆମେ ତରି ଯିମା, ଜୀବନ ମୃତ୍ୟୁର ଇଏନୁ ଚକ୍ରନୁ ଆମେ ପାର୍ ହେଇଯିମା। ଏଇ ଜିନିଷଟା ଟିକେ ଛୁଆମାନକେ ବତାବାର୍ ଜରୁରୀ ଏ। ସେ ଜ୍ଞାନ, ସେ ଇଏଗୁରା ଆମେ ନି ବତେଇ ପାରବାର୍ ଆମର୍ ଛୁଆମାନକେ ବୋଲିକିରି ଆମର୍ ଛୁଆମାନେ କିନି ମଦ ପିଉଛନ୍, କୁସ୍ନା ପିଉଛନ୍, ଗଞ୍ଜେଇ ପିଉଛନ୍, ହାଫୁ ଖାଉଛନ୍, କେତେ ପ୍ରକାର ଖାଉଛନ୍। ସେନୁ ଆମେ ତ ଶିଖେଇ ନି ପାର୍ମା। ଯେତେଖୁନ୍ ମଦ, କୁସ୍ନା, ଗଞ୍ଜେଇ ପିଇବେ, ଘରେ ତାଣ୍ଡବ ମଚାବେ ବେଲେ ସେନୁ ଫେର୍ କାଁ କହେମା ଆମେ ଯେ ଏନ୍ତା ଏନ୍ତା ମୋର୍ ପୁଅଟା କଥା ନି ବୁଝବାର୍। ଆରେ ଯେତେଖୁନ୍ ବୁଝବାର୍ ଥିଲା, ଯେତେଖୁନ୍ ବୁଝବାର୍ ଥିଲା, ସେତେଖୁନ୍ ତ ବୁଝେଇ ନି ପାରଲା। ସେତେଖୁନ୍ ବୁଝାବାର୍ ଥିଲା, ଯେତେଖୁନ୍ ଛୋଟ୍ଟେ ଥିଲା, ସେତେଖୁନ୍ ଆମର୍ ବୁଝାବାର୍ ଥିଲା। ଏଖେନ୍ ବଡ଼୍ ହେଇଗଲା, ମଦ ମତୁଆଲ୍ ହେଇଗଲା, ପୁରା ଫାଲତୁ ବାଗିର୍ ହେଇଗଲା ବେଲେ ଏଖେନ୍ ବୁଝାମା ଯେ ବୁଝି ପାରବା କେଁ? ସେଥିର୍ଲାଗି ଆମେ ଚେଷ୍ଟା କର୍ମା ଯେ କିନି ଆମେ ଛୋଟ୍ ବେଲୁ ପାଠ୍ ସଙ୍ଗେ ସଙ୍ଗେ ଘଣ୍ଟେ 1.5 ଘଣ୍ଟା ଆମର୍ ଛୁଆମାନକେ କିନି ଆମର୍ ଧାର୍ମିକ୍ ହିସାବରେ ଶିଖାମା। ଦେଖ, ଆମେ ଏତେ ଅତ୍ୟାଚାର ଦଣ୍ଡ ହଉଛେ, ଫେର୍ ବି ଆମେ କିନି ସେମନକେ ତାଙ୍କର୍ ନିକେ ପଠାନ୍ ମାନେ ଯେନ୍ ଅଛନ୍, ମୁସଲମାନ ମାନେ ଯେନ୍ ଅଛନ୍, ତାଙ୍କର୍ ନିକେ ଆମେ ଯଉଛୁଁ, ଶିକାର୍ ଘିନିକିରି ଖାଉଛୁଁ। କଟକ୍ ନେ ଇଥରକା ଯେତ୍କି ଅସୁବିଧା ହେଇଛେ, ଆର ଦିନେ ଦିନେ ଆମେ ଧାର୍ମିକ୍ ଆମେ ସ୍ଥାନ କରିପାର୍ମା କେଁ? ସେମାନେ ଲାଗି, ସେମାନେ ତାଙ୍କର୍ ମୁସଲମାନ ତାଙ୍କର୍ ମଜହବ୍ ଲାଗି ସେମାନେ ପୁରା କଟ୍ଟର। କିନ୍ତୁ ଆମର୍ ହିନ୍ଦୁ କାଣା ହଉଛେ? ସେକ୍ୟୁଲାରିଜମ୍। କାଁ ସେକ୍ୟୁଲାରିଜମ୍ ହେଟା? ସେଥିର୍ଲାଗି କିନି ଇ ଜିନିଷ୍ଟା ହେତେ ଲାଗୁଛେ। ଆମେ ଟିକେ ଚେଷ୍ଟା କରୁଁ, ଆମର୍ ଧର୍ମକେ ଭଲ୍ କରି ବଞ୍ଚେଇ ରହୁଁ, ଭଲ୍ କରି କରୁଁ। ଏଖେନ୍ ଗୁଟେ ଯଦି ସରସ୍ୱତୀ ପୂଜାଟେ ହଉଛେ ବେଲେ କାଣା କର୍ମା? ସରସ୍ୱତୀ ପୂଜା କର୍ମା, ଆରାମସେ କର୍ମା, ମଦ ପିଇକରି ଯାଇକରି କର୍ମା, ମଦ ପିଇମା। ସେନୁ ଯେତେଖୁନ୍ ସେ, ହେଟା କାଣା, ଉହ୍ଲାବାର୍ ବେଲେ ଯେନ୍ ଉହ୍ଲେଇ ନେସୁଁ, ଡିଜେ ଫିଜେ କରିକିରି ଯେନ୍ ଯିସୁଁ, ସେ ଟାଇମ୍ରେ କାଣା ହଉଛେ? ଭଗବାନର ଭକ୍ତି ଡିଜେ ଭଗବାନର ବାଜବାର୍ କଥା। ସେ ଜାଗା ନେ କିନି କାହିଁ କେତେ ଫାଲତୁ ଗାନା ବାଜୁଛେ, ସେନେ ନାଚୁଛୁଁ ଧୁରକୁଟ। ଆରେ ମହାପୁରୁକେ ନଉଛୁଁ, କମ୍ ସେ କମ୍ ମହାପୁରୁ ଗାନା ବାଜନା ବାଜୁ ଯେ ଅଲଗା ରହେବା। ରାଧେ କୃଷ୍ଣ ଜୟ ଶ୍ରୀ ରାମ ସୀତା ରାମ ରାଧେ କୃଷ୍ଣ, ଇ ଜିନିଷଟା କମ୍ ସେ କମ୍ ବାଜୁ। ଗଣେଶ ଭଗବାନକେ ନେମା, ଗଣେଶ ଭଗବାନର ଗଣପତି ଦେବା ଏନୁ କିଛି ଗାନା ବାଜୁ। ସରସ୍ୱତୀ ନେମା, ସରସ୍ୱତୀ ମାତାର ବାଜୁ। ଇବା କାଏଁ ଗାନା ବଜେଇକରି ଇଏ କରିକିରି ଆମେ କିନି ନିଜର୍ ଧର୍ମକେ ନିଜେ ନ ଭ୍ରଷ୍ଟ କରିଦଉଛୁଁ। ଆର୍ ଏଥି ଚେଷ୍ଟା କର୍ମା ଯେ ଆମର୍ ମହାପୁରୁ ଆମର୍ କଥା ନି ଶୁନବାର୍। ଆରେ ଆମେ ତ ମହାପୁରୁର୍ କଥା, ଇଦି ମହାପୁରୁକେ ବିସର୍ଜନ କରିକିରି ଆଇଥିମା ନ, ଇଦି ଘରେ ଝୁରି ଶିକା ରନ୍ଧା ହେଇଥିବା। ଇଦି ମହାପୁରୁକେ ନଉଥିମା, ରନ୍ଧା ହେଇଥିବା, ଆସିଲେ ଖାଇମୁ ବୋଲିକିରି ଇଦି ଚିନ୍ତା କରୁଥିବୁ ବେଲେ, ଏନ୍ତା ଯଦି ଆମେ କର୍ମା ବେଲେ ଆମର୍ ଧର୍ମକେ ବଚେଇ ପାର୍ମା କେଁ? ବେଲେ ଫାଲତୁ ଆସିବେ କିନି, ଫାଲତୁ ଗୁରା ଆସିକିରି ଆମର୍ ମାଇଣ୍ଡ ସେଟ୍ଟା ଅଲଗା କରିଦେବେ କିନି, ଆମର୍ ଛୁଆ ପିଲା ସବୁ ବିଗିଡ଼ି ଯିବେ କିନି କହ? ଭଗବାନ ସେବା କରୁଛୁଁ, ଭଲ୍ କରି କରୁଁ, ଦୃଢ଼ ବିଶ୍ୱାସରେ କରୁଁ ଯେ ଇଟା ହେବା କହିକରି, ହେଲେ ଯାଇକରି କିନି ସେ ଜିନିଷଟା କାମୟାବ ହେବା। ଆମେ ଖରାପ ଲାଇନ୍ରେ ପଡ଼ି ଯାଉଛୁଁ। ଏଖେନ୍ନୁ ଆମେ ଗୁଟେ ଚେଷ୍ଟା କରୁଁ, ଯେତେ ଆଖ୍‌ଲି ପଢ଼ଲା ପଢ଼ଲା, ଏଖେନ୍ନୁ କିନି ଆମର୍ ଘରେ 24 ଘଣ୍ଟା ଦିନେ ରାଏତ୍ନୁ କିନି 1 ଘଣ୍ଟା ଖାଲି ଆମର୍ ଭଗବାନଙ୍କର କିନି ବିଷୟରେ ଆମର୍ ଛୁଆମାନକେ ବତଉଁ ଯେ ସେମାନେ ଭୁଲ୍ ରାସ୍ତାକେ ନି ଯିବେ। ଆଜ୍ ଭିଡ଼ିଓ ଏତ୍କି ରଖୁଁ, ଫିର୍ ନେକ୍ସଟ ଆର ଭିଡ଼ିଓରେ ଦେଖା ହେମା। ରାଧେ କୃଷ୍ଣ, ଜୟ ଶ୍ରୀ ରାମ, ସଂସାର କଲ୍ୟାଣ ହଉ, ସତ୍ୟର ଜୟ, ଅଧର୍ମ ନାଶ ହଉ। ଯେତେ ଶ୍ରୋତା ବନ୍ଧୁ ଦେଖୁଛନ୍, ସବକର କଲ୍ୟାଣ ହଉ, ସବକର ଗୃହ ଧନ ଜନ ପରିପୂର୍ଣ୍ଣ ହଉ। ବୋଲାନ ଏକ ବାର ଜୟ ରାଧେ କୃଷ୍ଣ।